ନୂଆଖାଇ ନାଇଁ ତ କଡ଼ିର ଗୋଟେ ଡିସ୍ ହେବାରଟା ପକ୍କା ଏ। ହେନ୍ତା ବି କଡ଼ି ସିଜନ୍ ଆଏ, କେତେ ସେ କଡ଼ିକେ ଭଜା, ପିଠା, ଶାଗନେ ମିଶେଇ ମିଶେଇ କରି ଖାଏମା। ଆସୁନ୍, ଆଜି କଡ଼ିର ନୂଆ ଡିସ୍ ଗୋଟେ ବନାମା ଆଉ ଟ୍ରାଏ କର୍ମା। ଚାଲୁନ୍, ଷ୍ଟାର୍ଟ କର୍ମା ଆଜି ରେସିପି। ପିଆଜ, ମିର୍ଚା, ଧନିଆକେ କୁଟକୁଟା କରି କାଟି ପକାମା। ଗୋଟେ ବାଉଲରେ ନେଇଯିମା। ସେ ବାଉଲରେ 8-9 ଚାମଚ ବେସନ ନେମା ଆଉ ଆମର ଶୁଖା ମସଲା ଯେମିତିକି ନୁନ୍, ମିର୍ଚା, ହଳଦୀ, ଜିରା, ଅଜେନ ଟିକେ ଦେଇଦେମା। ଏବେ ଆମର ଡିସ୍ର ଷ୍ଟାର ଇନଗ୍ରିଡ଼ିଏଣ୍ଟସ୍ କାଣା? କଡ଼ି। କଡ଼ିକେ ଏବେ ଟିକେ ନାକୁ ତେଲ, ନୁନ୍, ହଳଦୀ ଦେଇ କରି କଡ଼କଡ଼ା କରି ଭାଜି ପକାମା। ଏବେ ବେସନରେ ଟିକେ ସୋଢ଼ା ଆରୁ ଭାଜଲା କଡ଼ି ଦେଇ କରି ପକୋଡ଼ି ବନାଲେ ଯେନ୍ତା ବେସନକେ ଚିଟକିସୁଁ, ହେନ୍ତା ଟିକେ ଟିକେ ପ୍ୟାନ୍ ଦେଇ କରି ଚିଟକି ପକାମା। ଆପଣ ଏଇ କଡ଼ି ପକୋଡ଼ିକେ ଏଜ୍ ଏ ସ୍ନାକ୍ସ ବି ଚା ସଙ୍ଗେ ଖାଇପାରବେ। ମୁଇଁ ଲେକିନ୍ ଆଜି ତାକେ କଡ଼ି ବନଉଛେଁ। ଗରମ ତେଲେ ଛୋଟ ଛୋଟ ପକୁଡ଼ିକେ ବଢ଼ିଆ କରି ଲେହେଟେ ପୁହଟେ କରି ଲାଲ ଲାଲ କରି ଛାନି ପକାମା। ଦହି ବେସନ ପ୍ୟାନ୍କେ ଏନ୍ତା କରି ଫେଟମା ଯେ ସବୁ ଏକ ହେଇଯିବେ। ଏବେ ଧନିଆ ଉପରେ ଟିକେ ରାଗ ଉତରାବାର ଲାଗି ବିଚରା ଧନିଆକେ କୁଟକୁଟା କରି କୁଟି ପକାମା। କଢ଼େଇନେ ଟିକେ ତେଲ ଗରମ କରି କରି ସୋରିଷ, ଜିରା, କୁଟଲା ଧନିଆ, ଶୁଖା ମିର୍ଚା, ମେସିଙ୍ଗା ପତର ଦେଇ କରି ଟିକେ ଭାଜି ପକାମା। ଟିକେ ଅଦାକେ ବି କୁରି କରି ଭାଜି ନେମା। ଏବେ ପାଉଡର ମସଲା ଯେତେ ଅଛେ, ସବୁକେ ଦେଇ କରି, ପାଏନ୍ ଟିକେ ଦେଇ କରି କସକସା କରି କଷି ପକାମା। ଶିକାର ରାନ୍ଧଲେ ଯେମିତି ମସଲାକେ କଷୁ, ହେନ୍ତା ପୁରା ମସଲାକେ କଷି ନେମା। ମସଲା ଭଲ କରି କଷି ହେଲା ପରେ ଲୋ ଫ୍ଲେମ୍ନେ ଦହି ପ୍ୟାନ୍କେ ଡାଲି କରି ଲଗାତାର ଘାଣ୍ଟମା। ନେହି ତ ଦହି ବେସନ ପ୍ୟାନ୍ରୁ ଜୁଦା ହେଇଯିବା। ବୁଝିଲେ ତ? ମାନେ ଦହି ଫାଟିଯିବା ବୋ। ଏବେ ନୁନ୍ ଟିକେ ସ୍ୱାଦ ଅନୁସାରେ ଦେଲା ପରେ କଡ଼ି ଯେମିତି ଡବକି ଆସବା, ଆମର କଡ଼ି ପକୋଡ଼ାକେ ଗୁଟେ ଗୁଟେ କରି ଦେଇଦେମା। 5-7 ମିନିଟ୍ ପରେ ମିର୍ଚା ପାଉଡରର ପରଝନା ଟିକେ ଦେଇ କରି, ଧନିଆ ପତ୍ର ଟିକେ ଦେଇ କରି ରେଡ଼ି ହେଇଯିବା ଆମର କଡ଼ି ପକୋଡ଼ା କଡ଼ି।